ହ୍ୟାଲୋ ଫ୍ରେଣ୍ଡ, ନମସ୍କାର। ଆଶା କରୁଛେଁ ଆପଣମାନେ ଭଲରେ ଥିବେ, ଆମେ ବି ଭଲରେ ଅଛୁଁ। ଫ୍ରେଣ୍ଡମାନେ, ଆଜିର୍ ବ୍ଲଗ୍‌ରେ ସୁନ୍ଦର ସୁନ୍ଦର ଟିପ୍ସମାନ ଦେଖବାର୍‌କେ ପାଏବେ। ଚାଲୁନ୍ ଫ୍ରେଣ୍ଡ, ଭିଡିଓଟା ଷ୍ଟାର୍ଟ କରୁଁ। ଟିପ୍ସ ନମ୍ବର 1, ଫ୍ରେଣ୍ଡମାନେ, ଇଟା ଆମର୍ ବେଲ୍ଟକେ ନେଇକରି ଅଛି। ଆମେ ବେଲ୍ଟମାନ ରଖିଥିସୁଁ ଘରେ ବେଲେ ଫ୍ରେଣ୍ଡମାନେ, ବିଖ୍ରି କରି ରହିଯାଏସି। ଆଉ ଏନ୍ତା ରଖିଥିସୁଁ ବେଲେ ଲମ୍ବା ହେଇକରି ରହିଥିସି, ଭଲ୍ ନି ଦିଶେ। ଆଉ ଆମେ ଯଦି ରଖମା ହେଲେ କିନି, ମୁଡ଼ି କରି ରଖମା ହେଲେ ଭାଙ୍ଗି ଯାଏସି ଫ୍ରେଣ୍ଡମାନେ। ବେଲେ ଦେଖୁନ୍, ଇ ବେଲ୍ଟକେ କିନି ଆମେ କେନ୍ତା ଅର୍ଗାନାଇଜ୍ କରି ରଖମା। ଯେନ୍ତା ଆମେ ଏଇ ବେଲ୍ଟକେ ପିନ୍ଧସୁଁ କିନି ଫ୍ରେଣ୍ଡମାନେ, ହେନ୍ତା ନି କରି ନା ଏନ୍ତା ଉଲ୍ଟା ଭିତର୍ ଆଡ଼େ କିନି ବେଲ୍ଟକେ ଏନ୍ତା ଢୁକେଇ ଦେମା। ଆଉ ଇ ବେଲ୍ଟକେ କିନି ଏନ୍ତା ଧୀରେ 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 କରି ବେଲ୍ଟକେ ଏନ୍ତା କିନ୍ଦ୍ରେଇ ଦେମା। ଏନ୍ତା କିନି ଫ୍ରେଣ୍ଡମାନେ, ଇଜିଲି ମାନେ ଇଟା ଫୋଲ୍ଡ ହେଇଯାଏସି ବେଲ୍ଟଟା, ମାନେ ବେଶୀ କଡ଼ା ନି ହଏ। ଦେଖୁନ୍ ଫ୍ରେଣ୍ଡମାନେ, ଏନ୍ତା ଧୀରେ ଧୀରେ କରି ଏନ୍ତା କିନ୍ଦ୍ରେ କିନ୍ଦ୍ରେ କରିଦେବେ ହେଲେ ଦେଖୁନ୍ କେତେ ଛୋଟ୍‌ଟେ ହେଇଗଲା। ଏନ୍ତା କରି ରଖମା ହେଲେ କିନି ଫ୍ରେଣ୍ଡମାନେ, ଆମେ କାହିଁ ଟ୍ରାଭେଲ୍ ଯିମା ହେଲେ ଭି ଏମାନେ ପ୍ୟାଣ୍ଟ ସାର୍ଟରେ ଧରି ପାରମା। କେନେ କା ଆମେ ରଖମା ହେଲେ ଭି ଗୋଡରେଜରେ ହଉ କି ବାହାରେ ଭି ରଖିଥିମା ହେଲେ କେତେ ବଢ଼ିଆ ରଖମା। ଆଉ ଏନ୍ତା ରଖମା ହେଲେ କିନି ଫ୍ରେଣ୍ଡମାନେ, ଆମେ ବହୁତ ସାରା ବେଲ୍ଟ କିନି ଗୁଟେ ଜାଗାରେ ରଖି ପାରମା। ଦେଖୁନ୍ କେତେ ବଢ଼ିଆ ବନିଗଲା ମାନେ ରୋଲଟା। I Hope ଇ ଟିପ୍ସଟା ଭଲ୍ ଲାଗିଥିବା। ଟିପ୍ସ ନମ୍ବର 2, ଫ୍ରେଣ୍ଡମାନେ, ଏଟା କିନି ଆମର୍ ଆଇବ୍ରୋକେ ନେଇକରି ଅଛେ। ଆମର୍ ଆଇବ୍ରୋ କିନି ଫ୍ରେଣ୍ଡମାନେ, ଆମେ ଯଦି ଆଇବ୍ରୋ ଲଗାମା, ସରିଯିବା ହେଲେ କିନି ଫ୍ରେଣ୍ଡମାନେ, ଆମେ ଆଇବ୍ରୋକେ କଟର୍ କରସୁଁ ବେଲେ ଏନ୍ତା ଆଇବ୍ରୋ ସାଙ୍ଗେ ଯେନ୍ କଟର୍ ଥିସି କିନି ଫ୍ରେଣ୍ଡମାନେ, ସେ କଟର୍‌ଟା ଯଦି ଆମର୍ ଧାର୍ ନି ଥିବା ହେଲେ ଆମେ କେନ୍ତା କର୍ମା ଫ୍ରେଣ୍ଡମାନେ? ଆମେ ଗୁଟେ କିନି କଟର୍ ନେଇଯିମା, ସିସା ଯେନ୍ କଟର୍‌ରେ ୟୁଜ୍ କରସନ୍, ସେ କଟର୍ ନେଇଯିମା କିନି ଫ୍ରେଣ୍ଡମାନେ। ଆଉ ଏନ୍ତା କଟର୍‌ରେ ଆମେ ଆଇବ୍ରୋକେ ଏନ୍ତା ୟୁଜ୍ କର୍ମା। ଦେଖୁନ୍ ଫ୍ରେଣ୍ଡମାନେ, କେତେ ବଢ଼ିଆ ହେଲା। ଆମେ ଯଦି ଟିକେ ଟିକେ ଏନ୍ତା ଜାନିଥିମା ହେଲେ କିନି ଫ୍ରେଣ୍ଡମାନେ, ଆମର୍ ଗୁଟେ ଜିନିଷ୍‌ଟା ଯଦି କାମ୍ ନି ଦେଲା ବେଲେ କିନି ଆମେ ଆଉ ଗୁଟେ ଜିନିଷ୍‌ରେ ୟୁଜ୍ କରି କରି ଆମେ ତାହାକେ ୟୁଜ୍ କର୍ମା। I Hope ଇ ଟିପ୍ସଟା ଆପଣମାନଙ୍କୁ ଭଲ୍ ଲାଗିଥିବା। ଟିପ୍ସ ନମ୍ବର 3, ଫ୍ରେଣ୍ଡମାନେ, ଇଟା କିନି ଆମର୍ ଆଇରନ୍‌କେ ନେଇକରି ଅଛେ। ଆମେ ଆଇରନ୍ ବ୍ୟବହାର୍ କରସୁଁ ଫ୍ରେଣ୍ଡମାନେ, ଆଉ ବାହାରେ ରଖିଦେଇଥିସୁଁ ବେଲେ ଧୁଇଲ୍ ହେଇଯାଏସି, କେତେ ଡଷ୍ଟ ଲାଗିଯାଏସି। ବେଲେ କିନି ଫ୍ରେଣ୍ଡମାନେ, ଆମେ ଇଟାକେ କେନ୍ତା ୟୁଜ୍ କର୍ମା ଦେଖୁନ୍। ଫ୍ରେଣ୍ଡମାନେ, ମୋର୍ ଭିଡିଓଟା ଆପଣମାନଙ୍କୁ ଯଦି ଭଲ୍ ଲାଗ୍‌ବା ହେଲେ ଲାଇକ୍‌ଟେ କରିଦେବେ ଆଉ ସବସ୍କ୍ରାଇବ୍ କରିଦେବେ। ଦେଖୁନ୍ ଫ୍ରେଣ୍ଡମାନେ, ମୁଇଁ ଏଇ ୱେୟାର୍‌କେ କିନି ଏନ୍ତା ଗୁଛେଇ ଦଉଛେଁ, ଆଉ ଗୁଛେଇ ଦେଲା ପରେ କିନି ତାକେ ମାନେ ରବର୍ ଗୁଟେ ବାନ୍ଧିଦେବି। ଦେଖୁନ୍, ଏଟା ରବର୍ ଗୁଟେ ନେଇଯାଇଛେଁ, ଆଉ ରବର୍‌କେ ଫ୍ରେଣ୍ଡମାନେ ଏନ୍ତା ବାନ୍ଧିଦେବି ଆଉ କିନି ୱେୟାର୍‌କେ ଏନ୍ତା ଏଇ ରଖିଦେମା। ଆପଣମାନେ ଦେଖି ପାରୁଥିବେ, ମାନେ ଏଟା କିନି ମୁଇଁ ଗୁଛେଇ କରି ଦେଖୁନ୍ କେତେ ବଢ଼ିଆ ଏନ୍ତା ରଖିଦେଲି। ଆଉ କିନି ଇଟା ଆମର୍ ପାଖେ ତ ଏନ୍ତା ଟୁପିମାନ କିନି ବହୁତ ସାରା ଥିସି। ଆମେ ଶୀତ୍ ମାସେ ଟୁପିମାନ ଘିନସୁଁ ବେଲେ କିନି ଫ୍ରେଣ୍ଡମାନେ, ଜୁହ୍ନା ଟୁପିକେ ୟୁଜ୍ ନି କରୁଁ, ନୂଆ ଟୁପି ୟୁଜ୍ କରସୁଁ। ବେଲେ ଜୁହ୍ନା ଟୁପି କିନି ଏନ୍ତା ଆଇରନ୍ ଥି କିନି ମାନେ କଭର୍ ବନେଇଦେମା। ଦେଖୁନ୍ ଫ୍ରେଣ୍ଡମାନେ, ଏନ୍ତା କରବାର୍ ଦ୍ୱାରା କାଣା ହେବା ଫ୍ରେଣ୍ଡମାନେ, ଡଷ୍ଟ ନି ଲାଗେ, କିଛି ନି, ପୁରା କେତେ ସେଫ୍ଟି ଥି ଆମର୍ ଆଇରନ୍ ରହିଯିବା। ଏନ୍ତା ଯଦି କିନି ଫ୍ରେଣ୍ଡମାନେ, ଆମେ ଟିକେ ଟିକେ ମାଇଣ୍ଡ କର୍ମା ହେଲେ ଆମର୍ ପୁରୁନା ଜିନିଷ୍ ଥି କିନି ଆମର୍ ଘରର୍ ଜିନିଷ୍ ମାନଙ୍କୁ କେତେ ସେଫ୍ଟି କରି ରଖି ପାର୍ମା। I Hope ଇ ଟିପ୍ସଟା ଭଲ୍ ଲାଗିଥିବା। ଟିପ୍ସ ନମ୍ବର 4, ଫ୍ରେଣ୍ଡମାନେ, ଏନ୍ତା କିନି ଆମର୍ ନୂଆ ଚୁଡ଼ିକେ ନେଇକରି ଅଛେ। ଆମର୍ ଏନ୍ତା ନୂଆ ଚୁଡ଼ିମାନ କିନି ଫ୍ରେଣ୍ଡମାନେ, ଆମେ କେନ୍‌କେ ଯିମା ହେଲେ ନେଇକରି କେନ୍ତା ଯିମା ଫ୍ରେଣ୍ଡମାନେ? ଦେଖୁନ୍, ଏନ୍ତା ଆମର୍ ଘରେ ତ ପୁରୁନା ମୋଜାମାନ ଥିସି, ବେଲେ ଏନ୍ତା ପୁରୁନା ମୋଜା ଗୁଟେ ନେଇଯିମା ଫ୍ରେଣ୍ଡମାନେ। ଆଉ ଦେଖୁନ୍, ଇଟା ଇ ମୋଜା ଭିତରେ କିନି ଏନ୍ତା ରଖିଦେମା। ଏନ୍ତା ରଖ୍ଲେ କିନି ଫ୍ରେଣ୍ଡ ମାନେ, ଆମର୍ କାଁଚର ଚୁଡ଼ିମାନ ଭାଙ୍ଗେନି। ଆମେ କେନ୍କେ ନେମା ହେଲେ କିନି ଫ୍ରେଣ୍ଡ ମାନେ, କାଁଚର ଚୁଡ଼ି ନେଇଥିମା ହେଲେ ଭାଙ୍ଗି ଯାଏସି। ଏନ୍ତା ଯଦି ଫ୍ରେଣ୍ଡ ମାନେ, ଆମେ ଟିକେ ଟିକେ ମାନେ ଏଡ଼ିଆ କର୍ମା ହେଲେ କିନି ଫ୍ରେଣ୍ଡ ମାନେ, ଆମେ ସେଫ୍ଟି ଥି ନେଇ ପାର୍ମା, ଆଉ ଆମର୍ ସାମାନ ବି ପୁରା କେତେ ବଢ଼ିଆ ରହେବା। ଦେଖୁନ୍ ଫ୍ରେଣ୍ଡ ମାନେ, କେତେ ବଢ଼ିଆ ସେଫ୍ଟିରେ ରହିଗଲା ମୁଜାରେ। ଏନ୍ତା ଜୁହ୍ନା ମୁଜା ମାନକେ କେତେ ବଢ଼ିଆ ୟୁଜଫୁଲ୍ ହଉଛେ ଫ୍ରେଣ୍ଡ ମାନେ। ଆମେ ଯଦି ଟିକେ ଟିକେ ଜାନିଥିମା ହେଲେ, ଦେଖୁନ୍, ଏନ୍ତା କରି ରଖିଦେମା। ଆଉ ଦେଖୁନ୍, ଇ କାଁଚର ଚୁଡ଼ିଟା ବି କେତେ ବଢ଼ିଆ ଏନ୍ତା ସେଫ୍ଟିରେ ରହିଗଲା। ଆମେ କେନ୍କେ ଯିମା ହେଲେ କିନି ଫ୍ରେଣ୍ଡ ମାନେ, ଏନ୍ତା ଧରି କରି ଯିମା ବେଲେ ଭାଙ୍ଗେନି। ଆଉ ଫ୍ରେଣ୍ଡ ମାନେ, ଆମେ ଯାଇଥିମା କାହିଁ ହେଲେ ଆମର୍ ତ ଶାଢ଼ୀର ମ୍ୟାଚିଂ ଆମେ ନେସୁଁ, ସବୁ ତ ପିନ୍ଧି କରି ନି ଯାଉଁ ବେଲେ ଏନ୍ତା ଶାଢ଼ୀର ମ୍ୟାଚିଂ ନେଇଥିମା ବେଲେ କିନି ଫ୍ରେଣ୍ଡ ମାନେ, ହେନ୍ତା ନେମା ହେଲେ ଆମେ କେତେ ବଢ଼ିଆ କିନି ଶାଢ଼ୀର ମ୍ୟାଚିଂ ଆମେ ପିନ୍ଧି ପାର୍ମା ଚୁଡ଼ିଟା। ଆଉ କିନି ଫ୍ରେଣ୍ଡ ମାନେ, ଏନ୍ତା ମୁଜାରେ ବି ନେଇ ପାରବେ। ଆଉ ଆମର୍ ଯେନ୍ ସେ ଚୁଡ଼ି ଡବା ଥିସି କିନି ଫ୍ରେଣ୍ଡ ମାନେ, ଏନ୍ତା ଚୁଡ଼ି ଡବାରେ ବି କିନି ଆମେ ଏନ୍ତା ଚୁଡ଼ି ମାନ ନେଇକରି ଯିମା ହେଲେ, ବହୁତ ସେଫ୍ଟି ଥି ରହେବା, ଭାଙ୍ଗେନି। I Hope ଇ ଟିପ୍ସଟା ଆପଣମାନଙ୍କୁ ଭଲ୍ ଲାଗିଥିବା ଆଉ କାମରେ ଆସିଥିବା। ଟିପ୍ସ ନମ୍ବର 5 ଫ୍ରେଣ୍ଡ ମାନେ, ଇଟା କିନି ଆମର୍ ପାନିଆକେ ନେଇକରି ଅଛେ। ଆମେ କିନି ଫ୍ରେଣ୍ଡ ମାନେ, ଆମେ କେନ୍କେ ଯାଇଥିମା ହେଲେ ସେନେ କିନି ଫ୍ରେଣ୍ଡ ମାନେ, ଆମକୁ କିଏ ପାନିଆ ମାଙ୍ଗବା ହେଲେ ପାନିଆ କିନି ଆମେ ଦେସୁଁ ତାହାକୁ। କଁ କରବାର୍ ଲାଗି କିନି ଫ୍ରେଣ୍ଡ ମାନେ, ବେଲେ ସେମାନଙ୍କୁ ତ ନି ଦଉଁ ବୋଲିକରି କହି ନି ହେ, ସବୁ ତ ନିଜର୍ ଲୋକ୍ ମାନ ଥିସନ୍। ବେଲେ କାହାର୍ କିନି ମୁଡ଼େ ଉଖେନ୍ ଥିବା କି କାଣା ଥିବା ହେଲେ କିନି ଫ୍ରେଣ୍ଡ ମାନେ, ଦେଖୁନ୍, ଏନ୍ତା ପାଉଡର ଟିକେ ଦେଇଦେବେ ଆଉ କିନି ଏଇ ବ୍ରସ୍‌ରେ କିନି ଏନ୍ତା ସଫା କରିଦେବେ ହେଲେ ଆଉ ପୁରା ବଢ଼ିଆ ମାନେ ହେଇଯାଏସି ବିନା ପାଏନ୍ ଦେଇକରି। ଆଉ ପାଏନ୍ ଦେଇକରି ସଫା କରି ନି ପଡ଼େ ଫ୍ରେଣ୍ଡ ମାନେ। ଦେଖୁନ୍, କେତେ ବଢ଼ିଆ ହେଇଗଲା। ଏନ୍ତା ଆମେ କେନ୍କେ ଯାଇଥିମା ହେଲେ କିନି ଫ୍ରେଣ୍ଡ ମାନେ, ଏନ୍ତା ପୁରୁନା ବ୍ରସ୍ ଗୁଟେ ଧରିଥିମା, ଆଉ ପାଉଡର ତ ଇଜିଲି ଆମର୍ ପାଖେ ଥିସି। ଦେଖୁନ୍ ଫ୍ରେଣ୍ଡ ମାନେ, କେତେ ମଇଲା ବାହାରି ଗଲା। ଆଉ ଫ୍ରେଣ୍ଡ ମାନେ, ଆମେ ଏନ୍ତା ଟିକେ ଟିକେ ଜାନିଥିମା ହେଲେ କିନି ଆମର୍ ନିଜର୍ କିନି ସେଫ୍ଟି କରିପାର୍ମା। ଦେଖୁନ୍ ଫ୍ରେଣ୍ଡ ମାନେ, ଇଟା କେତେ ବଢ଼ିଆ ମାନେ ବାହାରି ଗଲା ସବୁ। I Hope ଇ ଟିପ୍ସଟା ଆପଣମାନଙ୍କୁ ଭଲ୍ ଲାଗିଥିବା।